ଜୟ ହିନ୍ଦ, ସ୍ୱାଗତ ହେ ଗୁଟେ ନୂଆ ବ୍ଲଗରେ। ଯେନେ ଜାନିଥିବ, ଛୁଆପଲ୍ଲୀ ଧନୁଯାତ୍ରା 2 ନମ୍ବର ଦିନ ହେ। ଆର୍ ଦେଖିପାରୁଥିବ, ଆମର ପିଲାମାନେ ଅଛନ୍ ଇଟା। ଆର୍ ତଲେ ଦେଖମା, ଛୁଆପଲ୍ଲୀ ଧନୁଯାତ୍ରା 2 ନମ୍ବର ଦିନ କେନ୍ତା ଚାଲିଛେ ଆର୍ ଭିଡ଼ ଭାଡ଼ କେନ୍ତା ଲାଗି ଦେଖିପାରୁଥିବ। ଆର୍ ଗେଟ୍ କେନ୍ତା ବନେଇଛନ୍ ଏଥର। ଆର୍ ରାସ୍ତାରେ ଆସବ ବୋଲେ ତିନ୍ ଚାରିଟା ଗେଟ୍ ପୁରା ଦେଇ ଦେଇଛନ୍। ଆର୍ ଦେଖିପାରୁଥିବ କେନ୍ତା ଗେଟ୍ ବନେଇଛନ୍। ଆମର ପିଲାମାନେ ଦେଖ, ଏଟା ପୁରା ହ୍ୟାଣ୍ଡସମ୍, ପୁରା ଏକଦମ ଟିକା ଫିକା ମାରିରେ ହ୍ୟାଣ୍ଡସମ୍ ରେ ଅଛନ୍। ତ ଚାଲ ଦେଖମା କାଣା ହେଇଛେ ହେଲା। ଆର୍ ଦେଖିପାରୁଥିବ, ଭିତରେ ଏଣ୍ଟ୍ରି କଲେ ନା ଦିଶୁଛେ, ଭିଡ଼ ଭାଡ଼ ତ ନୁହେଁ ଲାଗନ୍ ଦେଲ, ହେନ୍ତା ଲାଗିଛନ୍ ତାର୍ ମାନେ। ଦେଖବାରେ ଗଲେ, ବାକି ନୁହେଁ ଲାଗନ୍ ଦେଲ। ଆର୍ ସାମନେ ଅଛେ ମିକି ମାଉସ୍। ଚାଲ ରେଟ୍ ଫେଟ୍ ପଚରାମା କେତେ କେତେ କାଣା ହେଇଛେ ହେଲା। ତ ଦେଖ, ଗୁଟେ ଭାଇ ହେ, କେତେ ଅଛେ ଟିକେଟ୍? ହେଁ? ଲେଖିଛନ୍ ଦେଖ 30, ଆର୍ କୁଦାଇ ଭାଇ ବୋଲୁଛନ୍ 20 ଟଙ୍କା। ଦେଖିପାରୁଥିବ ଯେନ୍ତା ଲଗେଇଛନ୍ ଦୁକାନ ଭାଇ। ଏଟା ମିକି ମାଉସ୍। ତ ଟିକେଟ୍ ଅଛେ 40 ଟଙ୍କା ଲେଖା। କେତେ ମିନିଟ୍ ଦା? କେତେ ମିନିଟ୍? କେତେ ମିନିଟ୍ ଲେଖା? ମିନିଟ୍ ଅଛି ଅନଲାଇନ୍ କେ? ଦେଖ, 40 ଟଙ୍କା ଲେଖା। ଯେତେ ମିନିଟ୍ ରାଉଣ୍ଡର ପରେ। ତ ଦେଖିପାରୁଥିବ, ଲାଗିଛେ। ଆର୍ ଇଆଡ଼େ ଲାଗିଛେ ଟିକେଟ୍ କାଉଣ୍ଟର, ଯେନ୍ଟା କି ମାନେ ପୁରା ହୋଲସେଲିଂରେ କାର୍ ଫାର୍ ଅଛେ, କାଟି ପାରବ ଟିକେଟ୍। ଏଟା ଟିକେଟ୍ ଲେଖା ପଚରାମା। ହଁ, ତ ଦେଖିପାର, ଭିତରେ ଯାଅ। ଟିକେଟ୍ ଦେଖ, ଏଟା ଲାଗିଛେ। କେତେ ଲେଖା ଟିକେଟ୍? 50 ଟଙ୍କା। ଦେଖ, 50 ଟଙ୍କା ଟିକେଟ୍, କାର୍ ଫାର୍ ସବୁ ଅଛେ, ଅଲରାଉଣ୍ଡର ହେ, ଯେନ୍ଟା କାଟି ପାର। ତାର ମାନେ ଏଟା। ଆର୍ ଦେଖିବ ତ ଆମର ଗୁରୁ ଏଟା, ହାଇ ଫାଇ କନ ଟିକେ। ଆର୍ କୁଛ ଏନ୍ତା ଅଛି। ଲାଷ୍ଟ ଦିନେ କଟା ହବା ଏଟା, ଲାଷ୍ଟ ଦିନେ ଭିତରଟା ମିଲବା ଏଟା, ତାର ମାନେ ଯେ ଯେନ୍ଟା କାଟିଦେବା କି ନାଇଁ, ପ୍ରାଇଜ୍ ମିଲବା ଏଟା, କାର୍ ଅଛେ। କେତେ ଲେଖା ଟିକେଟ୍, କେତେ ଲେଖା ଟିକେଟ୍? ଟିକେଟ୍ 50 ଟଙ୍କା ଲେଖା। କାଁ ଅଫର୍ ଫଫର୍ ଅଛେ ବା? ଦେଖିପାରୁଥିବ ନା, ଟିକେଟ୍ ପୁରା ଅଲରାଉଣ୍ଡର କାର୍ ବି ଅଛେ, ଆସବ ଟିକେଟ୍ ପୁରା ଅଲରାଉଣ୍ଡର କାଟ। ଆଉ ଇଆଡ଼େ ଆସିବ ଦୁକାନଟା ମୂଷା ମଥୁରା କେକ୍, ଦା ଦୁକାନ ଓପନିଂ କରିଛନ୍ ବାଜା। ଇଆଡ଼େ ଧୁମଧାମ ଲାଗିଛେ। ତ କେତେ ଲେଖା? ଏଟା 2 ନମ୍ବର ଦିନ ନାଇଁ? ତ କେନ୍ତା ଚାଲିଛେ ଦୁକାନ, ଦୁକାନ କେନ୍ତା ଚାଲିଛେ? 2 ନମ୍ବର ଦିନ ନାଇଁ? ଦୁକାନ କେନ୍ତା ଚାଲିଛେ ଦୁକାନ? ଭଲସେ ବିକ୍ରି ହଉଛେ କେଁ? ହଁ? ତୁମ ପରେ ନାଇଁ ଭାଇ ମାନେ, ଦେଖିକରି ଭିଡ଼ିଓ ବୋଧେ। ତ ଦେଖିପାରୁଛ ଦୁକାନ କୁ ଏନ୍ତା ଜଷ୍ଟ ଲଗେଇଛନ୍, ହେନା ଚାଲିଛେ 2 ନମ୍ବର ଦିନ, ତାର ବତରା ଚାଲିଛେ। ଡରି ନାଇଁ ଜାନ। ଆଉ ୟାର ଦେଖିପାରୁଛ ଦୁକାନ କେନ୍ତା ଦା ଲଗେଇଛନ୍ ପୁରା ହୋଲସେଲିଂ ପୁରା କେନ୍ତା ଲାଗି ଦେଖ, ଇ ମୁଡ୍ ସବୁ ଲାଗିଛେ ମୀନା ବଜାର ପୁରା। ଆର୍ ଇ ସାଇଡ୍ ନୁହେଁ ଲୋକନ୍ ଦେଲା, ତିଆରି ଚାଲିଛେ, ଆର୍ ଅଛେ ତ ଯାତ୍ରା 8 ଦିନ। ଆର୍ ଦେଖିପାରୁଛ। ଦାଦା, କେତେ ଲେଖା ଏଟା? କେନ୍ଟା? କେତେ ଲେଖା କେନ୍ଟା? ଏଟା 120 ପରେ। ଦେଖ କେନ୍ତା ଅଛେ ଦେଖ, ନବ ଖୁରି କିନା ଘିନବ ବୋଇଲେ ଛୁଆମାନଙ୍କର ଲାଗି ଭଲ୍ ଅଛେ ଆଉ। ଏଟା ଖୁରି କିନା ଦେଖ କେନ୍ତା ଅଛନ୍ ଯେ। ପୁରା କିନା ଖୁରି କିନା। ତ ଦେଖିପାରୁଛ ପୁରା 500 ଟଙ୍କା ଖୁରି କିନା ଏଟା। କେନ୍ତା ଲାଗି ଦେଖ, ଅଲରାଉଣ୍ଡର ପୁରା କେନ୍ତା ଅଛେ ଦେଖ, ଦୁକାନ ଭରପୁର ଅଛେ। ଆର୍ ରିଙ୍ଗ ଦେଖ, କେନ୍ତା ରିଙ୍ଗ ମାନେ ଭଲ୍ ଭଲ୍ ଛୁଆକରଟା ମାନେ ଦେଖ କେନ୍ତା ଦେଇଛନ୍। କେତେ ଲେଖା ଏଟା? କେତେ ଲେଖା? ଦେଖିପାରୁଛ, 20 ଟଙ୍କା, 30 ଟଙ୍କା, ଦୁକାନ ପୁରା ଭରପୁର ଅଛେ ପୁରା। ଆଉ ଇନ ଲାଗିଛେ ହର୍ ଏକ ମାଲ 5 ଟଙ୍କା। କେନ୍ତା ଖଚା ଖଚ ଲୋକ୍ ଦେଖିପାରବ। ଟିକେ ଦେଖ। ହେଁ? ତ ଦେଖିପାରୁଛ, ହର୍ ଏକ ମାଲ 5 ଟଙ୍କା ଆର୍ ପୁରା ଦେଖିପାରୁଛ। ଆର୍ ଏଟା ଦାଦା ପଚରାମା, ଦାଦା ଚଷମା କେତେ କେତେ ଦଉଛନ୍, ଘଡ଼ି ଗୁଡ଼ା କେତେ କେତେ ଦଉଛନ୍ ଯେ। ପୁରା ଭଲ୍, ପୁରା ମାଲ ପୁରା ପେଗନୁ ତ ରଖିଛନ୍ ମାଲ ଲାଗି। ପଚରାମା ଚାଲ କେତେ ଦଉଛନ୍ ଯେ। କେତେ କା ଦାଦା ଘଡ଼ି ଗୁଡ଼ା, ଚଷମା ଚଷମି କେନ୍ତା ରେଟ୍? ହେଁ? ଚଷମା କେତେ ରେଟ୍? 150 ଲେଖା ପରେ ଚଷମା। ଆର୍ ଘଡ଼ି ଗୁଡ଼ା ଦେଖ ଲାଗିଛେ ଏନ୍ତା ଆଉ। ବିଲ୍ ଫିଲ୍ ପୁରା ଆଭେଲେବୁଲ୍ ଲାଗିଛେ ତାର୍ ମାନେ। ଆର୍ ଏନେ ବେଲନା ପିଣା ବାଡ଼ି ଗୁଡ଼ା ନବ ବୋଇଲେ, ଚକୁ ଖରି କୁରା ନବ ବୋଇଲେ ଦେଖ ଲାଗିଛନ୍ ଦୁକାନ ତା ଲଗେଇଛନ୍ ଭାଇ। ପୁରା ସାମାନ ପୁରା ଭରପୁର ପାଇବ। ଏଇ ଦେଖି। କେତେ ଟଙ୍କା? ହଁ, ଠିକ୍ ଅଛି। ଏଇଟା ରେଲ୍ ହେ। ଏନ୍ତା ପଡ଼ିଆରେ ବି ଏନ୍ତା ଲୋକ୍ ଜଣା ନା ପଡ଼ବା, 2 ନମ୍ବର ଦିନ ଆଜ୍ କେନ୍ତା ବେଲେ ଆଜ୍ ଟିକେ ଲୋକ୍ ନାଇଁ ଜାନି ପାରବା ତାହେଲେ ଭଲସେ, ବାକି ଜାନବେ, ଜାନଲେ ଲୋକ୍ ଆସବେ 2-3 ଦିନ ପରେ। ଆର୍ କୁଛ ଏନ୍ତା ଅଛେ, ଲେହେଁଟି ପାଖକେ ଯିମା ଚାଲ, କେନ୍ତା ଅଛେ ରେଟ୍ ଫେଟ୍ ପଚରାମା, କେତେ କେତେ ରେଟ୍ ଅଛେ। କାଣା କହବାର୍ ଚାହୁଁଛ? ଧନୁଯାତ୍ରା ଦେଖିଛ କେଁ? କେନ୍ତା ଚାଲିଛେ? କେତେ ନମ୍ବର ଦିନ ଅଛି ଏଟା? କାଣା କହ? ଥଣ୍ଡା ହୋ, କାଁ କହମା? ଆର୍ ଦାଦା, ଏ ଭାଇ ନା। କେନ୍ତା ଷ୍ଟ୍ରକ୍ଚର ଲାଗି ଦେଖ, ତଲେ ଲୁହାର ଫ୍ରେମ୍‌ରେ କେନ୍ତା ବନେଇଛନ୍ ଯେ। ଆର୍ ଏଇ ସାଇଡ୍ ଅଛେ ବ୍ରେକ୍ ଡ୍ୟାନ୍ସ, ସେଟା ଲାଇଟ୍ ଏନା ଦେଇ ଦେଇଛନ୍, ଲାଇଟ୍ ଲୁଟା ଦେଇକରି ବଢ଼ିଆ ବନେଇଛନ୍ ଦାଦା। ଆଉ ଆସବେ, ଭିଡ଼ ପୁରା ଜନା ତ ନାଇଁ ପଡ଼ନ୍ତା, ଭାଇ ବହୁତ ଭିଡ଼ ହେବେ। ଯିମା ଚଲ। ଆର୍ ଦେଖିବ ତାର ରେଲଟା, ଯେନ୍ ଟିକେଟ୍ 50 ଟଙ୍କା ଲେଖା। ଏନ୍ତା ବନେଇଛନ୍ ଦାଦା, ଦେଖ, ତଲେ ବନେଇ ଦେଇଛନ୍, ଛୁଆ କଲେ ଯେନ୍ତା ପୁରା ଭଲ ଦେଖିଲ ମସ୍ତ। ଆର୍ ଇଆଡ଼େ ମିକି ମାଉସ୍ ତ ଲାଗିଛେ ଚାରିଆଡ଼େ, ଇ ସାଇଡ୍ ଗୋଟେ ଲାଗିଛେ, ସେ ସାଇଡ୍ ଗୋଟେ ଲାଗିଛେ, ସେ ସାଇଡ୍ ପୁରା ଭାଉଁରେ, ଆର୍ ପଡ଼ିଆ ଖାଲି ଅଛେ ପୁରା କିଛି। ଆର୍ ଇଆଡ଼େ ଦେଖୁଥିବ ଟିକେ ଅନ୍ଧାର ଦେଇଛେ, ଲାଇଟ୍ ଫାଇଟ୍ ନାଇଁ ଲଗନ୍ତା। ଆର୍ ଷ୍ଟେଜ୍ ଗେମ୍ ଚାଲ, ଷ୍ଟେଜ୍ କେନ୍ତା ବନେଇଛେ ଇଥର ଦେଖମା। ଆର୍ ଆଗାମୀ ବର୍ଷ ଇ ବର୍ଷ କେନ୍ତା ବନେଇଛେ ଷ୍ଟେଜ୍। ଦେଖି ପାରୁଥିବ, କିଛି ଭିଡ଼ ଭୁଡ଼ା କିଛି ଜଣା ନାଇଁ ପଡ଼ବାର୍ ଆଜ୍। ପଲେଇ ଦେଖାବାର୍ ଲାଗି ଆମେ ଲୋକ୍ ଆସବେ ଜାନିକରି ଭିଡ଼ିଓ ମାଧ୍ୟମରେ। ଚନା ବାଲେ ବି ଦେଖୁଛନ୍ କେତେ। ତ ଦେଖି ପାରୁଥିବ ଏଟା ଷ୍ଟେଜ୍ ପାଖେ ମୁଇଁ ଆସିଲି ନ, ଷ୍ଟେଜ୍ କେନ୍ତା ବନେଇଛନ୍ ଦେଖ। ଆରେ ବର୍ଷ ଦେଖିଥିବ ଥାଉ ଏଟା ବୋଲେ, ଇଥର କେନ୍ତା ବନେଇଛନ୍ ଦେଖ ଷ୍ଟେଜ୍। ମସ୍ତ ବନେଇଛନ୍ ପୁରା, କ୍ୟାମେରା ଫ୍ୟାମେରା ବି ଲାଗିଛେ ସାଇଡ୍ ଦେଖ, ସବ୍ ଭିଡ଼ିଓ ଫିଡ଼ିଓ ସବ୍ ହେବା। ଆଗରେ ଅଛେ ମଝି ଜଷ୍ଟ କେନ୍ତା ଦିଶୁଛେ ଦେଖ, ଦିଶି ଦେଖି ପାରୁଥିବ ଷ୍ଟେଜ୍ କେନ୍ତା ବନେଇଛେ ହେଲା। ଉପରେ ଦେଖ କେନ୍ତା ଅଛେ ଷ୍ଟେଜ୍। ପୁରା ଏଥର ଦୁଲକିବା ପୁରା ଏକଦମ। ଆମର ବିଜେଡି, ବିଜେପି ପୁରା ସେ ବାନା ପନି ପନି ଯେନ୍ତା ଲାଗେ ସବୁ ପୁରା ଦିଶୁଛେ ବଢ଼ିଆ। ଏଇଟା ଉପରେ ଦେଖ କେନ୍ତା ଦିଶୁଛେ, ପାଖେ ଅଛେ। ଏଇଟା ଭଗବାନ, ଶିବ ଭଗବାନ ବନେଇଛନ୍, ଏଇଟା ଅଛି। ଗୁଟେ ତାର ମାନେ ଲାଇଟ୍ ଦେଇକରି ବନେଇ ଦେଇଛନ୍। ଆଉ ଏଟା ମାଇକ୍ ଫାଇକ୍ ଦେଖ କେନ୍ତା ଲାଗିଛେ, କେନ୍ତା ଦିଶୁଛେ ଦେଖ। ଖାଲି ଦିଶୁଛେ ଦୁଇ ନମ୍ବର ଦିନ ଆଜକା ଯାତ୍ରା। ଏନ୍ତା କିଛି ଲୋକ୍ ବାକ୍ ଭିଡ଼ ଭାଡ଼ ନାଇଁ ହୁଅନ୍ତା। ଆଡ଼େ ଦାଦା ବସିଛନ୍, ଏଟା କ୍ୟାମେରା ଫ୍ୟାମେରା, ଭିଡ଼ିଓ, ଲ୍ୟାପଟପ୍ ଫ୍ୟାପଟପ୍ ସବୁ ଚଲୁଛେ, ଲାଇଭ୍ କେନ୍ତା ଲାଗୁଛେ ଏଥର। ତ ଦେଖି ପାରବ ଲେଣ୍ଟର ଭ୍ୟୁ ଇନୁ ବି ଦିଶୁଛେ, ଆର୍ ପୁରା ପଡ଼ିଆ କିଛି ଲୋକ୍ ନାଇନ, ପୁରା ସବୁ ଖାଲି ଅଛେ ଯେନ୍।